ହାପି ରଥଯାତ୍ରା। ଆଜ୍ ହଉଛେ ରଥଯାତ୍ରା, ଆଉ ବର୍ଷା ହଉଛେ, ଟାଇମ୍ ହେଲାନ 12:30। ତ ମୁଇଁ ଆପଣମାନକେ ଦେଖାବି କେନ୍ତା ବର୍ଷା ହଉଛେ ହେଟା, ହେଲା। ଦେଖୁନ୍ ପୁରା କେନ୍ତା ବର୍ଷା ହଉଛେ ଯେ ଏବେ। ମୁଇଁ ଭିତରେ ଅଛେଁ, ବଇଛେଁ, ଆଉ ମୋବାଇଲଟାକେ ଚାର୍ଜ ମରେଇଛେଁ, ଚାର୍ଜ ନି ଥାଇ ତ। ରହ, ହେଲେ ବି ପାଖେ ଦେଖେଇ ଦେସି। ଦେଖୁନ୍ ତ, ଦେଖେନ୍ ଟିକେ ବର୍ଷାଟା ଛାଡ଼ିଛେ, ଏତେବେଲେ ଖବ୍ ନ ବର୍ଷା ଆସ୍ଲା। ତ ରଥ୍ ଦିକେ ଯେ କେନ୍ତା ଯିବି ଯେ ପତା ନି। ଆଜ୍ ହଉଛେ କଲୁଙ୍ଗା ରଥ୍, ଆମେ ହେତ୍କି ନି ମାନସୁଁ କଲୁଙ୍ଗା ରଥ୍କେ, ବଲଣ୍ଡା ରଥ୍ଟାକେ ବେଶୀ ମାନସୁଁ। ତ ଆଜ୍ ଦେଖବି, ତାର୍ ବାପା କହୁଥିଲେ, ନନୀର୍ ବାପା, ଯିବ ଦେଖିକା ଯେ କହିକିନା, ତମେ ଯିବ, ମୁଇଁ ଦୁକାନରେ ଥିବି କହିକିନା କହୁଥିଲେ। ତ ଯିମୁ ତ କହୁଛୁଁ ଯେ, କାଇଁ ଯାଉଛ? ଯିମୁ ହେଲେ ଦେଖାବି କଲୁଙ୍ଗାର ରଥଯାତ୍ରା, ଆଉ କାଲି ବଲଣ୍ଡାର। ବଲଣ୍ଡାର ତ ଯେନ୍ତା ବି ଯିବି, ହେନ୍ତା ବି ଯିବି, ହେନ୍ତା ବି ଯିବି। ତ ଦେଖୁନ୍ ମୋର୍ ଭିଡିଓକେ ଆଉ ଏନ୍ଜୟ କରୁନ୍, ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ ଯେନ୍ତା ବି, କାଁ ଯେ ସେୟାର ଆଉ ଲାଇକ୍ଟା ତ ମୁଇଁ ନି ଖୁଜବାର୍, ବାକି ସବସ୍କ୍ରାଇବ୍ ଯେନ୍ତା ବି କରବେ, ହେଲା ନା। ଆପଣମାନକେ ଆଉ ଥରେ ଦେଖାବି ବର୍ଷା। ଦେଖୁନ୍, ଏଟା ବର୍ଷା ଛାଡ଼ିଗଲା ନା, ଏବେ ବି ଟିକେ ଟିକେ ବର୍ଷୁଛେ ନ, ଦେଖୁନ୍ ଆଦେ। ରିମ୍ ଝିମ୍ ପାନି ବର୍ଷୁଥିଲା ରେ, ରିମ୍ ଝିମ୍ ପାନି ବର୍ଷୁଥିଲା। ଆମେ ଏନ୍ତା କହୁଥିଲୁ, ଧୁମ୍ ଗୀତ୍ ଗାଉଥିଲୁ, ବୀଣା ଥିଲୁ ବୋଲେ ଆଉ ନାଚୁଥିଲୁ। କଲେଜରୁ ଯେତେବେଲେ ଆମେ ଫେରୁଥିଲୁ ବେଲେ ତ ବର୍ଷା ହେବାରେ ଫୁଲ୍ ଏନ୍ଜୟ କରୁଥିଲୁ, ଏତେ ଖୁସ୍ ଲାଗୁଥିଲା ନାନୀ। ମୋକେ ଏଖନ୍ ୟାଦ୍ ଆଉଛେ ଗୁଟେ ହାଇସ୍କୁଲ ଟାଇମ୍ରେ ଏନ୍ତା ଧୁମ୍ ବର୍ଷା ଆସିଲା, ଠିକ୍ ଛୁଟି ହେଇଗଲା, ଆଉ ବର୍ଷା ଧୁମ୍ ଆସିଲା, ପୁରା 4:30 ହେଇଗଲା, 5 ହେଇଗଲା, ବର୍ଷା ନାଇଁ ଛାଡ଼ଲା ବେଲେ ଆମେ କିନି ଗୁଟେ ପ୍ଲାଷ୍ଟିକ୍ ଥି, ଗୁଟେ ପ୍ଲାଷ୍ଟିକ୍ ଏକ୍ସଟ୍ରା ଆମେ ଏନ୍ତା ଧରୁଥିଲୁ, ମୁଡ଼ରେ ଖାପି ହେମା ଆଉ ଛତା ନି ହେଲେ ବି ମୁଡ଼ରେ ଖାପି ହେମା ଆଉ ଭାଗ୍ମା କହିକିନା ଏନ୍ତା ଭାବୁଥିଲୁ। ତ ଆମେ କିନି ଆଦେ ହେ ଜରିରେ ନା ସବୁ ମୋଜା, ଜୁତା ନି ପିନ୍ଧିଲେ ତ ଗାଲି ଦଉଥିଲେ ନା, ଜୁତା ଆଉ ମୋଜାଟାକେ ଭରିଦେଲୁ। ଆଉ ହେନ୍ତା ନ ଚାଲି ଚାଲି ପୁରା ଘର୍ କଲୁ, ମାନେ ପୁରା ବଲଣ୍ଡା ମୁଇଁ ପହଞ୍ଚି ଗଲୁ ସାଇକେଲ୍। କେତେ ମଜା ଲାଗିଥିବା ଭାବ। ହେଦିନ ମୁଇଁ ସାଇକେଲ୍ ନି ଆନିଥାଇ, ମୁଇଁ ଚାଲିଛି। ହେଦିନ ମୋକେ ଜଣେ ମୋର୍ ସାଙ୍ଗ ବସେଇକିରି ମତେ ନେଲା। ଯେତେବେଲେ ରେଲୱେ ଫାଟକ୍ ଷ୍ଟେସନ୍ ମାନେ ପାର୍ ହେଉଛନ୍ତି, ସେ ଲୁହା ଗିର ପୁରା ପ୍ଲେନ୍ ପ୍ଲେନ୍ ଅଛି, ମସ୍ତ ଲାଗୁଥିଲା ଚାଲିକା ଯେ। ମାନେ ହେଟା ୟାଦ୍ ଆଉଛେ, ହେଲା, ତ ଆପଣଙ୍କୁ ବତେଇ ଦେଉଛେ। ଆଉ ସେ ମୋର୍ ସାଙ୍ଗଟା ଦେଖେନି ନା, ସେ ବେଙ୍ଗଲୋର ନିକେ ବିହା ହେଇକିରି ଭାଗିଗଲାନ। ଆଉ ଭେଟ୍ ବି ନି ହେବାର୍, ପତା ନି କେବେ ଭେଟ୍ ହେବି ଯେ। ଯେବେ ଭେଟ୍ ହେବି ହେଲେ ମୁଇଁ ଆପଣଙ୍କୁ ଭିଡିଓ ବନାଲେ ଦେଖାବି, ହେଲା। ହଁ, ନନୀ କରୁଛେ ନା ବେଟା? କେନ୍ତା ନାମ କରସନ୍ କରିଦେ ଦୂର ଦୂର। ଆଉ ବଡ଼ ବାପା କେନ୍ତା ନାମ କରସନ୍? ହେଲା। ଆଦେ ବାବା ଡାକୁଛନ୍। ଆଦେ ବାବା ଡାକୁଛନ୍। ଏଖେନ୍ ସେ ସନ୍ଧ୍ୟା ମୁଇଁ ଦେଲି ବେଲେ ସେ ଦେଖଲା ଆଉ ମୁଇଁ ଦେବି କହିକିନା କହେଲା। ତ ରଥଯାତ୍ରା ନି ଯାଇ, ତାର୍ ବାପା କହେଲେ ଯେ ଯାଅ ତମେ ଯିବ ହେଲେ, ବାକି ବର୍ଷା ଆସିଲା ବେଲେ ଆମେ ଯାଇ ନି ପାରଲୁ। ଆଉ ନନୀକେ ହେଲେ କହେଲୁ ଯେ ଦେଖିକି ଦର୍ଶନ କରିକିରି ଆଇବା କହିକିନା କହେଲୁ। ଏ ତାର୍ ବାପାକେ ପଇସା ଦେଲେ, ନେଇ ଯିବୁ କହିକିନା କହେଲେ, ନେବୁ ହେଲେ ଆଉ ଦେବି କହିକିନା କହେଲେ, କାଇଁ ଲୋକଟା ଭାଗିଦେଲା ଯେ ପତା ନି ଏଖେନ୍ ଯାକ ନି ଆସେ। ତ ହେଲେ ବି ଝିପିର୍ ଝିପିର୍ ଗୁଟେ ଗୁଟେ ବର୍ଷା ପକଉଛେ, ଏଖେନ୍ ଛାଡ଼ିଛେ, ଏଖେନ୍ ନାଇଁ ଯିତା କହେଲୁ ଯେ ତ ଲୋକଟା ନି ଆସେ। ଠିକ୍ ଅଛି, କାଏଲ୍ ଆମର୍ ରଥ୍ ଆଏ, ଆମେ କାଁ କାଁ ବନାମୁ ଆପଣମାନଙ୍କୁ ସବୁ ସେୟାର କରିବି, ହେଲା, ବନେ ରହୁନ୍ ମୋର୍ ଭିଡିଓ ଥି। ନନୀ।